ଇଟା ଦେଖୁନ୍, ବୁଧବାର ଦିନର୍ ଭିଡିଓ ଥିଲା, ଆମର୍ ହୋଲି ଦିନର୍। ଆଉ ଇଟା ବାବୁ ସକାଲୁ ସକାଲୁ ଉଠଲା କି ଇଟା ଦେଖୁନ୍, ତାର୍ ହୋଲି ଗୁଟାକେ ତାର୍ ବାପା ଘିନି ଆନି ଦେଇଥିଲେ, କଲର୍ ଗୁଟାକେ ଇଟା ବହରେଇକରି ଇଟା ଦେଖଉଛେ ସବକେ। ଦେଖ, ମୋର୍ ଏତ୍କିଟା କଲର୍ ଆନିଛେଁ, ଏତ୍କିଟା ଇଏ ଆନିଛେଁ, ଆଉ ଇଟା ମୋର୍ ପିଚକାରୀ କହିକିରା। ଆଉ ଇଟା ଦେଖୁନ୍, ନାସ୍ତା ନୁସ୍ତି କରି ସାରଲା ବାଦ୍ ଇଟା ତାକର୍ ଡ୍ରେସ୍ ଫ୍ରେସ୍ ଚେଞ୍ଜ କରିକିରି ଇଟା ଦେଖୁନ୍, ହୋଲି କଲର୍ଟା ଆମର୍ ବାଲ୍ଟି ଗୁଟେ ଆନିକିରି ସେଥି ପାଏନ୍ ଦେଇକିରି ଇଟା ଗୁଲୁଛନ୍। ଦୁହିଟା ବାବୁ ଆଉ ତାର୍ ବାପା କରିକିରି ଇଟା ତାକର୍ ଇଏ କରୁଛନ୍। ଆଉ ସେନୁ ମୁଇଁ ଆଏସି ବେଲେ ମତେ ପିଚକାରୀ ମାରୁଥିଲେ ଇଟା। ଏଟା ମୁଇଁ ଆସ୍ଲି, ଇଟାର୍ ଭିଡିଓ ଟିକେ କରିଥିଲି। ଇଟା ବାବୁ ହାଏ କହୁଛେ, ହ୍ୟାପି ହୋଲି କହୁଥିଲା। ଆଉ ଦେଖୁନ୍, ଭଲସେ ପୁରା ପାଏନ୍କେ ଗୁଲି ଦଉଛନ୍। ବାବୁ ତାର୍ ବାପାକେ ଟିକେ କଲର୍ ମଖେଇ ଦେବା ଇଟା। ଆଉ ଯିବା ଯେ ତାର୍ ଦାଦାକେ ପହିଲେ ମଖେଇ ଦଉଛେ ଇଟା। ତାର୍ କେତେ ଖୁସ୍ ହୋଲି ଖେଲବାର୍ ଲାଗି। ଏଇଟା ତାର୍ ବାପାକେ ମଖେଇ ଦଉଛେ ବେଲେ କାଣା ଗୁଟେ କହୁଛନ୍, ହୋଲି ମଖାଲୁ ଜୁହାର୍ କର୍ କହିକିରି କହୁଥିଲେ। ଆଉ ଯିବା ଯେ ସେଠି ତାର୍ ସେ ଦାଦାକେ ଭି ଯିବା ମଖେଇ ଦେବା ହୋଲି। ଆଉ ହେନ୍ତା ପଲେଇ ଆସ୍ବା। ବତକ ତେଲ୍ ଜୁହାର୍ କର୍ କହିଲୁ ବେଲେ ନି କରଲା ଆଉ ପଲେଇ ଆସ୍ଲା। ଜୁହାର୍ କରସନ୍ ବେଟା, ବଡ଼୍ ମାନକେ ମଖାଲେ କହେଲି ବେଲେ ଇଟା କୁତେଲ୍ ପଲେଇ ଆଉଛେ। ଏଇଟା ମୋର୍ ଦିଦି ଭି ନ ବସିଛନ୍ ଆଉ ଦେଖୁଛନ୍ ରକମ୍, ତାହାକେ ଭି ମନ୍ ଲାଗିଯାଇସି। ହଁ। ଫଟୋ ନୁହେଁ, ଭିଡିଓ ହେ। ସବକେ ଦେଖା, ସବକେ ଦେଖା। ଏ, ମୁଖେ ଦେଲା ରେ, ମୁଖେ ଦେଲା ରେ, ମୁଖେ ଦେଲା ରେ। କଲର୍ ଟିକେ ଦେଖ। ଆମକେ ଟିକେ ଦେଖ, ସ୍ପେଶାଲ ଦେଖା। ये हमारा डॉन है को। ଆମକେ ସବେ ମଖା, ମଖା ରେ, ଆମକେ ସବେ ମଖା। शिव शंभू, तेरा ही जय। शिव शंभू, शिव शंभू। ଆରେ କହିଦେ, ଶିବ ଶମ୍ଭୁ। ମତେ ହେଇଗଲା, ମତେ ହେଇଗଲା। ଆମର ମୁଇଁ ଦେଖ, ଛୋଟା, ବଡ଼େ ମିଆଁ, ଛୋଟା ମିଆଁ। ସବକେ ଆବାଜ ହେ। ହଁ, ଇ ସଭେ ଆଉଛନ୍। ହେଇଗଲା, ହେଇଗଲା। ବାହାରକେ ଯା, ବାହାରକେ ଯା। ହେଇଗଲା, ହେଇଗଲା। ମତେ ହେଇଗଲା। ଚାଲ, ସବକେ ଭିଡିଓ, ଏ ଫଟୋ ଉଠେ। ଇବା ଭିଡିଓ। ଆଉ ଇଟା ଦେଖୁନ୍, ଆମେ ଏନ୍ତା କରିକିରି ହୋଲି କଲର୍ ମଖାମଖି ହେଲୁ ନ ଘରେ ଘରେ ନ। ଆଉ ଗାଁ ଗହଲି ଥି ତ ହେନ୍ତା କିଏ କାହାରି ଘର୍ ନି ଯାଅନ୍, ଏନ୍ତା ନ ନିଜର୍ ନିଜର୍ ଯିଏ ଖେଲୁଛେ ଖେଲୁଛେ ବେଲେ ଆମେ ନିଜର୍ ନିଜର୍ ଇଟା ଖେଲୁଁ। ଆମେ ଇଟା ନାନୀ ମଖେଇଦେଲେ ତାର୍ ବାପାକେ, ଆଉ ଇଟା ଦିଦିକେ ମଖାମଖି ହେଇକିରି କର୍ଲୁ। ଆମେ ଛୁଆ ଛୁଇକରା ସଭେ ମଖାମଖି ହେଇକିରି ଆମେ ଘରେ ଟିକେ ଇଟା ଖେଲି ପକାଲୁ। ହୋଲି ଏ, ବର୍ଷେ ଥରେ ହେଲେ ଟିକେ ମାଖବାର୍ କଥା। ଇଟା ବାବୁ ଆଉ ତାର୍ ବାପା ଇଟା ବାହାର୍ ଦି ଯାଉଥିଲେ, ଚଲ୍ ବାହାର୍ ଦି ଯିମା, କେ କେ ଥିବେ ବାହାରେ ହେଲେ ଖେଲି ଆସ୍ମା କହେଲେ ଆଉ। ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ମୁଇଁ ପିଙ୍କି ସ୍ୱାଗତ କରୁଛେ ଆମର୍ ଚ୍ୟାନେଲ୍ ପିୟୁଷ କିଲେ ବ୍ଲଗ୍କେ। ଆମେ ତ ଭଲ୍ ଅଛୁ, ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଉ ମୋର୍ ତରଫନୁ, ଆମର୍ ପରିବାର ତରଫନୁ ଆପଣମାନକେ ହ୍ୟାପି ହୋଲି। ଆଉ ଆଜ୍ ହୋଲିର ଦେଖିବେ ଭିଡିଓ, ଘରେ ଘରେ ହୋଲି ଖେଲିଛୁଁ, ଆମର୍ ଇନ ତ ହେନ୍ତା ନି ଖେଲନ୍। ଆଉ ମୋର୍ ଭିଡିଓ କେନ୍ତା ଲାଗ୍ବା ଯେ ଆମର୍ ହୋଲିର, ପ୍ଲିଜ୍ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ, ଆଉ ଯେନ୍ମାନେ ସବସ୍କ୍ରାଇବ୍ ନିହା କରନ୍ ସବସ୍କ୍ରାଇବ୍ କରିଦଉନ୍। ଏ ଦେଖୁନ୍ ଆମର୍ ହୋଲି ବାଲାକେ ତ ସକାଲୁ ଖେଲିକିରି ନା ବେଟା, ହୋଲି ହୋଲି, ହ୍ୟାପି ହୋଲି କହେବୁ ଆ ତ। ଏଇଟା ଦେଖୁନ୍, ମୁଇଁ ହେନ୍ତା ଥିଲି ନ, ଭିଡିଓଟା ଟିକେ ଷ୍ଟାର୍ଟ କରିଦେଲି। ଆଉ ଏଇଟା ଦେଖୁନ୍, 4 ବଜାର ଭିଡିଓ ଏ। ଆମର୍ ଦିଦି ଗାଧେଇ ବୁଡ଼ିକିରି ଇଟା 4 ବଜେକା ଖାନା ପିନା ସାରିକିରି ସବ୍ ଇଟା ଏଇଟା ବାବୁ ଧର ସାବୁନ୍ ତ କିନି ତୁମର୍ ମୁହଁକେ ଧୁଇ ତ, ବୋଲେ ତୋର୍ ମା ଏଇଟା ଧୁଇ ଦେବା କି କାଣା ଗୁଟେ କରୁଥିଲେ, ମୁଡ଼େ କା ଦେଇଛ ମୋର୍ କହୁଥନ୍। ଆଉ ସେ ହେନ୍ତା ନ ଗାଧି ପକେଇଥିଲେ, ସାବୁନ୍ ସାବୁନ୍ ଆନି ଦେଇରେ, ତାକର୍ ମୁଡ଼ର କଲର୍ ପୁରା ଥିଲା ନ 4 ବଜେକା। ଆଉ ଇଟା କାଣା ମଜାକ୍ କରୁଥିଲେ, 4 ବଜେକା ଇଟା ବସିଥିଲୁ ସଭେ ବେଲେ। ଆଉ ଇଟା ଦେଖୁନ୍, ବେଲ୍ ବୁଡ଼ା ଟାଇମ୍ ଥିକା ଆମର୍ ହଠାତ୍ ପ୍ରୋଗ୍ରାମ୍ ହେଇଗଲା। ମୋର୍ ମାଉସୀ ଶାଶ୍‌କେ ହସ୍ପିଟାଲ୍‌ନେ ଆଡମିଟ୍ କରିଥିଲେ 3-4 ଦିନ୍ ହେଲାନ ବେଲେ କଥା କୁଥି ନି ଲାଗ୍ବାର୍ କହିଲେ ବେଲେ ଇଟା ଆମେ ବାହାରି ଗଲୁ ସଭେ, ତାର୍ ବାପା ମୁଇଁ ଗାଡ଼ି ବହରୁଥିଲେ ଇଟା ଆଉ ନାନୀ କରି ଗଲୁ। ଆଉ ମୋର୍ ଶାଶୁ ମା ହେନେ ରହିଗଲେ। ଆଉ ମୁଇଁ ଆଉ ଆସ୍ଲି ହେଦିନ ରାତି, ଆଉ ଭିଡିଓ କରି ନି ପାରି, 9 ବଜକେ ହେଲା। ଇଟା ଶୁକ୍ରବାର୍ ଦିନର୍ ଭିଡିଓ ଥିଲା। ଆର୍ ବାବୁ ବରା ଖାଉଥାଏ ବେଲେ ଟିକେ ଭିଡିଓ କରିଦେଲି। ବରା ଭୁକ୍ ଲାଗୁଛେ କହେଲା ବେଲେ ନିଜେ ଗଲା ଆଉ ଘିନି ଆନିଥିଲା, ଇଟା ଖାଉଥିଲା ଟିଭି ଦେଖି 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 ବେଲେ ମୁଇଁ ଭିଡିଓ କରିଦେଲି। ଆଉ ମୋର୍ ଭିଡିଓ କେନ୍ତା ଲାଗୁଛେ ଯେ ପ୍ଲିଜ୍ କମେଣ୍ଟ କରବେ। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗ୍ବା ଆପଣମାନଙ୍କୁ ହେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ। ଆଉ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରନ୍ ସେମାନେ ସବସ୍କ୍ରାଇବ୍ କରିଦଉନ୍। ଆଉ ଇଟା ଦେଖୁନ୍, ପୁର୍ନା ଭିଡିଓଟେ ଥିଲା। ଆମେ ଯାଇଥିଲୁ ସେ ନାନୀ ଘର୍, ସେନିକା ତାଙ୍କର୍ କ୍ୱାର୍ଟର୍ ଘର୍ ବାହାରେ ଯେନ୍ ଚୁଲି ଅଛେ ଯେ ସେନେ ଆମର୍ ପୁର୍ନା ଭିଡିଓଟେ ଥିଲା। ମୁଇଁ ଦେଖଲି, ପାଇଗଲି ବେଲେ ସେଟାକେ ଦେଇଦେସି କହେଲି। ଆଉ ଇଟା ଦେଖୁନ୍, ଆମର୍ ସେ ଯେନ୍ ଛେଲ୍‌ର ଗୋଡ଼୍ ସେଟା ରନ୍ଧା ହେବା ଆମର୍। ଆଉ ସେ ନାନୀ ଇଟା ଚୁଲି ଚୁଲା ଜାଲିକିରି ଭାତ୍‌କେ ରାନ୍ଧି ଦଉଛନ୍। ଆଉ ଇ କାକା ଆମର୍ ମସଲାର ରେଡି କରିଦଉଛନ୍। ଇଟା ପିଆଜ୍, ଲେସୁନ୍, ଅଦା, ଜିରାର ପେଷ୍ଟ କରିଦେବେ। ଏଇଟା ବାବୁ ବସିକିରି ଖେଲୁଥିଲା ଆଉ ମତେ ଇ ଗୋଡ଼ର ଝୋଲ୍‌କେ କର୍ କହିକିରା କହିଲେ ବେଲେ ମୁଇଁ ପ୍ରେସର୍ କୁକର୍ ଦେଖୁନ୍ ଖରି ଖୁରା ଦେଇଛନ୍। ସେତିକା ଦେଖୁନ୍, ଇଟା ଚାରିଟା ଗୋଡ଼ର ଥିଲା। ଏଇଟା ଦେଖୁନ୍, ପ୍ରେସର୍ କୁକର୍ ମଢ଼େଇକିରି ଏଥି ତପଲା ବେଲେ ମୁଇଁ ଦେଇଦେଲି ସୁରଷୋ ତେଲ୍। ଆଉ ସୁରଷୋ ତେଲ୍ ଟିକେ ଗରମ୍ ହେବା ବେଲେ ଦେଇଦେବି ପିଆଜ୍। ଆଉ ଏଇଟା ଟିକେ ଝୋଲ୍ କଲେ ଯାଇକିରି ଭଲ୍ ଲାଗ୍ସି, ଟିକେ ଝୋଲ୍ ଲାଗ୍ସି ବେଲେ ଦେଖୁନ୍, ଏଇଟା ପିଆଜ୍‌କେ ମୁଇଁ ଦେଇଦେଲି। ଆଉ ପିଆଜ୍‌ଟା ଭଲ୍ ଭାଜି ହେବା ବେଲେ ଯେନ୍ ମସଲା ଯେନ୍ କରିଦେଇଥିଲି, ଜିରା, ଅଦା, ଲେସୁନ୍‌ର ପେଷ୍ଟ, ସେଟାକେ ଦେଇଦେଲି। ଆଉ ହଲ୍ଦି ବି ଦେଇଦେଇଛେଁ, ଭଲ୍‌ସେ ଭାଜି ହେବାର୍ ଲାଗି ଦେବି ମସଲାକେ। ମିର୍ଚା ପାଉଡର୍ ବି ଦେଇଦେଲି। ଆଉ ଅଧା କେନ୍ କେନ୍ ଭିଡିଓ ଗୁଡ଼ା ଡିଲିଟ୍ ହେଇଯାଇଛେ, ନି ପାଇଲି ବେଲେ ଏଇଟା ଯେନ୍‌ଟା ଅଛେ ସେଟା ଦେଇଦେଇଛେଁ ଅଧା ଅଧା। ଆଉ ଦେଖୁନ୍, ମସଲା ଆମର୍ ଭଲ୍‌ସେ ଭାଜି ହେଇଗଲାନ। ଆଉ ସେନୁ ଦେଇଦେବି ସେଥିକେ ଯେନ୍ ସେ ମାଂସକେ ସଫାସୁଫି କରିକିରି ଦେସନ୍ ସେ ଦୁକାନ୍ ବାଲା ଗରା ଯେନୁ ଆନିଥିଲେ ସେଟା। ଆଉ ଦେଖୁନ୍, ପୁରା ନୁନ୍ ବି ଦେଇଦେଲି ସେତିକା ଦେଖୁନ୍ ଲାଗ୍ବାର୍ ଲେଖେ, କାଏଁଯେ କି ଇଟା ଝୋଲ୍ ହେଲେ ଯାଇକିରି ଭଲ୍ ଲାଗ୍ସି। ଇତାର୍ ଝୋଲ୍‌କେ ପିଇବାର୍ କଥା ଭଲ୍ ଏ, ଗୋଡ଼୍ ହାତ୍ ଦୁଖାନ୍ ଛାଡ଼୍‌ସି କହେସନ୍। ଆଉ ଦେଖୁନ୍, ଇଟା ନୁନ୍ ଲାଗ୍ବାର୍ ଲେଖେ ଦେଇଦେଲି, ଆଉ ଭଲ୍‌ସେ ଭାଜି ହେବାର୍ ଲାଗି ଦେବି। ଆଉ ସେନୁ ପ୍ରେସର୍ କୁକର୍ ଥିକା ଭଲ୍‌ସେ କଷି ହେବା ବେଲେ ସେଥି ପାଏନ୍ ଦେଇଦେବି ଆଉ ଢକନ୍ 10ଟା ସିଟି ହେବାର୍ ଲାଗି ଦେବି ଆଉ ସେନୁ ଖୁଲିଦେବି ଦେଖୁନ୍।